ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଏଟା ଦେଖୁନ୍, ଆଜି ବହୁତ ଲେଟ୍ ହେଇଗଲାନ, ତ 6:30। ତ ମୁଇଁ ଏବେ ଉଠଲି, ଆଉ ଏଟା ଦେଖୁନ୍, ତଲେ ଶୋଇଥିଲି ଆଜିକା ମଶାରୀ ଟାନିକରି। ଆଉ ବର୍ଷା ବାତ୍ୟା କାଣା କହେବ, ଯେନ୍ତା ହଉଛେ ଯେ। ତାପରେ ମୁଇଁ ତଲକେ ପଲେଇ ଆସଲିନ। ଆମର୍ ନିଧିକେ ଦେଖୁନ୍, ଗେମ୍ ଖେଲୁଛେ। ଏବର୍ ଛୁଆମାନଙ୍କର କଥା କାଣା କହେମି ରେ ବୁଆ। ତାପରେ ମୁଇଁ ପଲେଇ ଆସଲି ବାରିଆଡ଼େ, ଆଉ ବାରିଆଡ଼େ ଯେନ୍ଟାକି ଆମେ ଗୁଟେ ତୁଲସୀ ଚାଉଁରା ଗୁଟେ ରଖବାର୍ ଲାଗି ଏନ୍ତା ବନେଇଛୁଁ। ବାଲେ ସେ ଚାଉଁରା ଟିକେ ଛୋଟ୍ ଥିସି ନାଇକେ, ତ ହେଥିର୍ ଲାଗି ଏଟାକେ ବାରିଆଡ଼େ ଏନ୍ତା ବନେଇଛୁଁ। ଆମର୍ ଘର୍ ତାମାନେ ସେଟିଂ ନି ହେବାର୍ ତାଲ୍, ତ ହେଥିର୍ ଲାଗି ନି ବନାବାର୍। ତ ଆଘେ ଯେନ୍ଟାକି ପୁର୍ନା ଗଛଟେ ଥିଲା, ତ ସେଠାନେ ପୂଜା ଚାଲିଛେ। ଏବେ ଗୁଟେ ନୂଆଟା ଏଟା ଗୁଟେ ବନା ହେଇଛେ, ତ ମା ଏଠାନେ ପୂଜା ପୂଜି କରବା। କାର୍ତ୍ତିକ ମାସ୍ ତ ଯେନ୍ଟାକି ଷ୍ଟାର୍ଟ ହେଇଗଲାନ, ତ ଆମେ ତ ମନ୍ଦିରରେ ପୂଜା ବସାସୁଁ, ବାକି ଏଟା ଖାଲି ଆମର୍ ଘରର୍ ପୂଜାର୍ ଲାଗି ଏଟା କରା ଚାଲିଛେ। ତ ଗୁଟେ ଏନ୍ତା ସିମ୍ପଲ୍ ଖାଲି ତାର୍ ମାନେ ଚୁନା ଟିକେ ଘସୁଛୁଁ, ପଛେ ଭଲସେ କଲର୍ ଫଲର୍ ଟିକେ କର୍ମା। ଖାଲି ଏଟା ଟିକେ ଧଲା ଚୁନ୍ ଟିକେ ଘସି ଦେଇଥିସି କହେଲେ ଘସୁଛନ୍। ତାପରେ ସେ ଚାଉଁରା ଅଛେ ଛାତ ଉପରେ, ତାକେ ଆନି କରିନା ରଖମା। ଆଉ ମା ଇନେ ପୂଜାପୂଜି କରବା। ତ ଇଟା ଏନ୍ତା ଥିଲା, ତ ଦେଖିପାରୁଥିବେ। ତାପରେ ମୁଇଁ ଅଛେଁ ଇଆଡ଼େ, ଆଉ ଯେନ୍ଟାକି ମୁଇଁ ଗାଧି ଗୁଧା କରି ପଲେଇ ଆସ୍ଲିନ, ଆଉ ଭିଡ଼ିଓ ଯେନ୍ଟାକି ମୋର୍ କ୍ୟାମେରା ଓପନ୍ ହେଇକରି ବସିଛେ। ଆଉ ଏଇ ପଛଆଡ଼େ ଯେନ୍ଟା ଆପଣମାନଙ୍କୁ ଦେଖାଲି, ସେଟା ହଉଛି ପୁର୍ନା ଚଉରା, ଆଉ ମା ସେଠାନେ ପୂଜାପୂଜି କରସି, ଆଉ ଇଟା ହଉଛି ନୂଆଟା। ତ ଇଆଡ଼େ ଦେଖୁନ୍, ଯେନ୍ଟାକି ସେଟା ଚୁନା ମରା ହଉଛି, ଦେଖୁନ୍। ତ ଏନ୍ତା ଅଛି। ତ ଘିନୁଆ ଯେନ୍ଟା ଚାଉଁରା ଗଛ ଆନିଛୁଁ ସେଟା, ତ ସେଟା ଉପରେ ଖାଲି ରଖା ହେବା। ତ ଦେଖିପାରିଲେ, ଆଉ ଇଟା ସବୁ କରିଛୁଁ।